ଟିପ୍ସ ନମ୍ବର 1 ଆମର୍ ତାଲାକେ ନେଇକରି ଅଛେ। ଆମେ ଯେତେବେଲେ ତାଲା ଲକ୍ କରସୁଁ, ଏନ୍ତା ଲକ୍ ନି ହୁଏ, ବହୁତ୍ ଟାଇଟ୍ ଲାଗ୍ସି ବେଲେ ଆମେ ତାହାକେ କାଣା କର୍ମା, କିଛି ଅଏଲ୍ ନେଇଯିମା। ମୁଇଁ କୋକୋନଟ୍ ଅଏଲ୍ ନେଇଯାଇଛେଁ, ଆପଣମାନେ ଯେନ୍ ଅଏଲ୍ ନେବେ ହେଲେ ବି ସେହି କାମ୍ ଦେବା। ଏନ୍ତା ଅଏଲ୍ ଟିକେ ଆମେ ହୋଲ୍‌ରେ ଏନ୍ତା ଦେଇଦେମା। ଆଉ ଚାବି ଲଗେଇକରି ଆମେ କିନି ତାଲାକେ ଲକ୍ କର୍ମା ବେଲେ ଫ୍ରେଣ୍ଡମାନେ, ଇଜିଲି ଆମର୍ ତାଲାଟା ଲକ୍ ହେଇଯିବା ଆଉ ଟାଇଟ୍ ନି ରହେ। ଏନ୍ତା ଛୁଟିଆ ଛୁଟିଆ ଟିପ୍ସ ଆଏ, ଲେକିନ୍ ଆପଣମାନକର୍ ଲାଗି ବହୁତ ହି ୟୁଜଫୁଲ୍ ଆଏ। I Hope ଇ ଟିପ୍ସଟା ଆପଣମାନକୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2 ଆମର୍ ଲିପଷ୍ଟିକ୍‌କେ ନେଇକରି ଅଛେ। ଆମେ ଯେତେବେଲେ କାହିଁ ଫଙ୍କସନ୍ ହିସାବରେ ଗଲେ କି ଯାହିଁ ଭି ଆମେ ଯାଏସୁଁ ବେଲେ ଏନ୍ତା ଲିପଷ୍ଟିକ୍ ଲଗାସୁଁ, ତ ଆମର୍ ଲିପଷ୍ଟିକ୍‌ଟା କେନ୍ତା ଲଙ୍ଗ୍ ଟାଇମ୍ ତକ୍ ଲାଷ୍ଟିଂ କରବା ଫ୍ରେଣ୍ଡମାନେ। ଦେଖୁନ୍, ଏନ୍ତା ପାଉଡର ଟିକେ ନେଇଯିବେ, ଯେନ୍ସି ଭି ପାଉଡର ହଉ, ଆଉ ପାଉଡରକେ ଲିପଷ୍ଟିକ୍‌ରେ ଲଗେଇଦେବେ। ଏନ୍ତା ଲଗାବାର୍ ଦ୍ୱାରା ଫ୍ରେଣ୍ଡମାନେ, ଆମର୍ ଲିପଷ୍ଟିକ୍‌ଟା ଲଙ୍ଗ୍ ଟାଇମ୍ ତକ୍ ଲାଷ୍ଟିଂ କରସି। ଆଉ ତାର୍ ପରେ କିନି ଆମେ ସେ ପାଉଡରକେ ଏନ୍ତା ଧୀରେ ଧୀରେ କରି ଆମେ ତାହାକେ ପୋଛି ନେମା। ଆଉ ଆପଣମାନେ ତ ଜାଣିଥିବେ ଫ୍ରେଣ୍ଡମାନେ, ଆମେ କାଜଲ ଛୁଆମାନକୁ ଲଗାସୁଁ ବେଲେ ପାଉଡର ଟିକେ ଦେଇଦେଲେ ସେହି କାଜଲଟା ଜଲ୍ଦି ନି ଛାଡ଼େ। ହେନ୍ତା ହିସାବେ ଆମର୍ ଲିପଷ୍ଟିକ୍‌ରେ ଭି ପାଉଡର ଟିକେ ଆମେ ଦେଇଦେମା ହେଲେ ଜଲ୍ଦି ଛାଡ଼େନି। ଦେଖୁନ୍, ହାଥେ ନି ଲାଗବାର୍। ଆଉ ଇଟା ଯେନ୍ ମାନେ ବିନା ପାଉଡର ଦିଆଟା ଦେଖୁନ୍, ଏନ୍ତା ହାଥେ ଲାଗି ଯାଉଛେ। I Hope ଇ ଟିପ୍ସଟା ଆପଣମାନକୁ ଭଲ୍ ଲାଗିଥିବା ଆଉ ୟୁଜଫୁଲ୍ ହେଇଥିବା। ଟିପ୍ସ ନମ୍ବର 3ଟା ଆମର୍ ନଡ଼ିଆ କତାକେ ନେଇକରି ଅଛେ। ଆମେ ନଡ଼ିଆ କତା, ଆମେ ଯେନ୍ଟା କି ନଡ଼ିଆ ପୂଜା ପାଠରେ ବ୍ୟବହାର କରସୁଁ, ସେହି ନଡ଼ିଆର କତାକେ ଆମେ ବ୍ୟବହାର କର୍ମା। ଆଉ ଆମେ ପିଠାପଣା ବନାଲା ବେଲେ ଭି ଆମେ ନଡ଼ିଆମାନ ବ୍ୟବହାର କରସୁଁ, ତ ଆମେ ସେ କତାକେ ଫିକି ଦେସୁଁ। ତ ଫ୍ରେଣ୍ଡମାନେ, ଆମେ ସେହି ନଡ଼ିଆ କତାକେ ନି ଫୋଫାଡ଼ି କରି ଆମେ ୟୁଜ୍‌ରେ ଲଗାମା। ଆଉ ଏଇଟା ମୁଇଁ କଟନ୍ କପଡ଼ା ନେଇଯାଇଛେଁ, ଆଉ କଟନ୍ କପଡ଼ାରେ ଦେଖୁନ୍, ଏନ୍ତା ମୁଇଁ କଭର୍ କରିଦଉଛେଁ ନଡ଼ିଆ କତାକେ। ଆପଣକର୍ ପାଖେ ଯେନ୍ତା କପଡ଼ା ଥିବା ହେଲେ ଭି ଦେବେ। ମୋର୍ ପାଖେ ଏନ୍ତା ପୁର୍ନା କଟନ୍ କପଡ଼ା ଥିଲା ବେଲେ ମୁଇଁ କିନି ଏନ୍ତା କଟନ୍ କପଡ଼ାକେ ଦେଇ ଦଉଛେଁ। ଆପଣକର୍ ପାଖେ ପୁର୍ନା ଶାଢ଼ୀର ଲେସ୍ ଥିବା ହେଲେ ଭି ଏନ୍ତା କତାକେ କଭର୍ କରବେ, ଲେସ୍‌ରେ ଭି ବହୁତ ବଢ଼ିଆ ଦିଶସି। ତ ଫ୍ରେଣ୍ଡମାନେ, ଦେଖୁନ୍, ଏଛେନ୍ ଆମେ ଏଇଟା ଆଉ ଥରେ ଜଏଣ୍ଟ କରିଦେମା କତାକେ, ଆଉ ତାର୍ ପରେ ଆମେ ସେହି କପଡ଼ାକେ କଭର୍ କରିଦେମା। ଫ୍ରେଣ୍ଡମାନେ, ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏଇଟା ସର୍କଲ୍ ହିସାବେ ମୁଇଁ ବନେଇଦେଲି। ତାର୍ ପରେ ଆମେ କାଣା କର୍ମା, ଆଉ ଥରେ କପଡ଼ା ଦେଇକରି ତାହାକେ କଭର୍ କର୍ମା, ଯେନ୍ତା କି ଆମର୍ ନଡ଼ିଆ କତାଟା ନି ଦିଶବା। ପୁରା ନଡ଼ିଆ କତାକେ ଆମେ କଭର୍ କରିଦେମା କପଡ଼ା ଥି। ଆଉ ଫ୍ରେଣ୍ଡମାନେ, ଏନ୍ତା ଆମେ ଟିକେ ଟିକେ ମେହନତ୍ କର୍ମା ହେଲେ ଆମର୍ ପଏସା ବଚତ୍ ହେଇଯିବା। ଆଉ ଇ ଜିନିଷଟା ଆମେ କେନ୍ଥି ୟୁଜ୍ କର୍ମା ଫ୍ରେଣ୍ଡମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ ହେଲେ ଜାଣି ପାରବେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏଟା କଭର୍ କରି ସାରଲା ପରେ ମୁଇଁ ତାହାକେ ସୁଜି ସୂତା ନେଇକରି ସିଲେଇ କରି ଦଉଛେଁ। ମୋର୍ ଭିଡିଓଟା ଆପଣମାନେ କେନ୍ ଜାଗାରୁ ଦେଖୁଛନ୍, କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖୁନ୍, ଏଟା ଏଛେନକା ସିଲେଇ କରି ସାରି ଦେଲେ ଫ୍ରେଣ୍ଡମାନେ, ଏଟାକେ ଆମେ ୟୁଜ୍ କର୍ମା। ଆଉ ଏଟା ଆମର୍ ଗୁଟେ ଫ୍ରି ଅଫ୍ କୋଷ୍ଟରେ ଗୁଟେ ଷ୍ଟାଣ୍ଡଟେ ରେଡି ହେଇଗଲା। ତ ଦେଖୁନ୍ ଫ୍ରେଣ୍ଡମାନେ, ଦୁଇଟା ଷ୍ଟାଣ୍ଡ ମୁଇଁ ରେଡି କରି ସାରି ଦେଇଛେଁ। ତ ଆମେ ତାହାକେ ୟୁଜ୍ କର୍ମା। ଏନ୍ତା ଷ୍ଟାଣ୍ଡମାନ ଆମେ କିଣି ଆନସୁଁ ବେଲେ ଫ୍ରେଣ୍ଡମାନେ, ସେଟା ଆମର୍ ପଏସା ଖର୍ଚ୍ଚା ହେସି। ତ ଆମେ କାଁଜେ ଯେନ୍ଟା କି ଆମେ ଫିକି ଦେଇଥିତା, ସେହି ଜିନିଷରେ ଆମେ ଫ୍ରି ଅଫ୍ କୋଷ୍ଟରେ ଆମେ ଷ୍ଟାଣ୍ଡ ବନେଇ କରି ଆମେ ତାହାକେ ୟୁଜ୍ କର୍ମା। ଦେଖୁନ୍, ଏନ୍ତା ଗରମ୍ ପାଣି କି ଆମେ ଗରମ୍ ଗୁରସ୍ ରଖ୍ସୁଁ ବେଲେ ଫ୍ରେଣ୍ଡମାନେ, ଏନ୍ତା ହିସାବେ ଆମେ ଷ୍ଟାଣ୍ଡ ବନେଇକରି ରଖ୍ମା। ଆଉ ଆପଣମାନେ ଜାନିଥିବେ ଫ୍ରେଣ୍ଡମାନେ, ଆଗ କାଲ ତ ନଡ଼ାରେ, ପୁଆଲରେ ଏନ୍ତା ବନଉଥିଲେ। ତ ଆଜିକାଲି ଆଉ ସେ ଜିନିଷଟା ବ୍ୟବହାର୍ ନି କରବାର୍। ତ ଫ୍ରେଣ୍ଡମାନେ, ଆମେ ନଡ଼ିଆ କତାରେ କେତେ ବଢ଼ିଆ ୟୁଜ୍ରେ ଲଗାମା। ଆଉ ଏନ୍ତା ନଡ଼ିଆ କତାକେ ଆମେ କାଁଜେ ଫିକ୍ମା ଫ୍ରେଣ୍ଡମାନେ? ଦେଖୁନ୍, ଯେନ୍ଟା ମୁଇଁ ଛୋଟ୍ଟା ବନେଇଥିଲି, ସେହିଟା ଭି ଆମେ ୟୁଜ୍ରେ ଲଗାମା। ଯେତେବେଲେ ଆମେ ରୋଷେଇ କରସୁଁ, ପାତିଆ, ଚଟୁ, ଯାହା କିଛି ଆମେ ରଖ୍ସୁଁ, ତ ସେହି ଗ୍ୟାସ୍ରେ ରଖ୍ସୁଁ ବେଲେ ଗ୍ୟାସ୍ଟା ମଇଲା ହେଇଯାଏସି, ତ ଆମେ ହେନ୍ତା ହିସାବେ ରଖ୍ମା। ଆଉ ଯେତେବେଲେ ଆମେ ବ୍ୟବହାର୍ କରି ସାରସୁଁ ଫ୍ରେଣ୍ଡମାନେ, ଏନ୍ତା ଆମେ ଗୁଟେ କାଣ୍ଟିରେ ଉଲେଇ କରି ରଖିଦେମା। ନଡ଼ିଆ କତାର ଷ୍ଟାଣ୍ଡକେ ଆମେ ମଇଲା ହେଇଗଲେ ୱାଶ୍ ଭି କରିପାରମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା। ଟିପ୍ସ ନମ୍ବର 4, ଇଟା ଦେଖୁନ୍, ନଡ଼ିଆ କତା ନେଇଯାଇଛେଁ ଆଉ ଗୁଟେ ଚାମୁଚଟେ, ଆଉ ଏନ୍ତା ଚାମୁଚରେ ଇଟା ମୁଇଁ ଏନ୍ତା ଲଗେଇଦେବି ରବରକେ, ରବରକେ ଏନ୍ତା ଗଣ୍ଠି କରି ଲଗେଇଦେବି। ଆଉ ତାର୍ ପରେ କାଣା କର୍ମା, ଫେର୍ ସେହି ନଡ଼ିଆ କତାକେ ମୁଡ଼ି ଦେମା। ଦେଖୁନ୍, ଏନ୍ତା ହିସାବେ ମୁଡ଼ି ଦେବେ। ଆଉ ଫେର୍ ଆଉ ଗୁଟେ ଆମେ ରବରଟେ ନେଇଯିମା ଆଉ ତାହାକେ ଭି ଏନ୍ତା ଲଗେଇଦେମା। ତାର୍ ପରେ ଆମେ ପାନିଆରେ ଟିକେ ତାହାକେ ଏନ୍ତା କନ୍ଧି କରିଦେମା ଫ୍ରେଣ୍ଡମାନେ। ଆଉ ଏନ୍ତା କରିଦେବା, ତାର୍ ଜର୍ଟା ଛାଡ଼ି ଯାଏସି। ତାର୍ ପରେ ଆମେ ଇଟା ସାଇଜରେ କଟ୍ କରିଦେମା। ଦେଖୁନ୍, ସାଇଜ୍ ହିସାବେ କଟ୍ କରିଦେବେ। ଆଉ ଇଟା ଫ୍ରେଣ୍ଡମାନେ, ଆମେ ଦେଖୁନ୍, ୟୁଜ୍ କର୍ମା ଯେତେବେଲେ ଆମେ ଉପମ୍ ବନାସୁଁ, ତ ସେହି ଉପମ୍ କଢ଼େଇରେ ଆମେ ତେଲ୍ ଦେମା। ଆଉ ଆମେ ରୁଟି ପରଠା ବନାସୁଁ ବେଲେ ଭି ତାୱାରେ ଆମେ ତେଲ୍ ଦେଇ ପାର୍ମା। ଆମର୍ ଗୁଟେ କେତେ ବଢ଼ିଆ ବ୍ରଶଟେ ବନିଗଲା ଫ୍ରି ଅଫ୍ କୋଷ୍ଟରେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 5, ଇଟା ଗୁଟେ ମୁଇଁ ବାସନ୍ ମଞ୍ଜାର ନେଟ୍ ଗୁଟେ ନେଇଯାଇଛେଁ। ଆଉ ସେହି ନେଟ୍ ଭିତରେ ଆମେ ନଡ଼ିଆ କତାକେ ଭରିଦେମା। ତ ଫ୍ରେଣ୍ଡମାନେ, ଇ ନଡ଼ିଆ କତାକେ ଏନ୍ତା ଭରିଦେଲେ, ଆମର୍ ବାସନ୍ ମାଜବାର୍ଟା ଆଉ ବଢ଼ିଆ ହିସାବେ ହେବା। ଏନ୍ତା ହିସାବେ ଆମେ ବାସନ୍ ମଞ୍ଜା ବନେଇ ପାର୍ମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା।